ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ ମା ତାରିଣୀ। ତ ମା ସମଲେଇ ଆଉ ମା ତାରିଣୀଙ୍କ ଦୟାରୁ ସମସ୍ତେ ଭଲ୍ ତ, ଖୁସ୍ ତ, ବିନ୍ଦାସ ତ, ଆଉ ସବୁବେଲେ ହସୁ ତ। ତ ଚାଲ ଇନୁ କର୍ମା ଭିଡିଓକେ ଷ୍ଟାର୍ଟ। ତ welcome back to our my new vlog. ମୋର୍ ଭିଡିଓ ଭଲ୍ ଲାଗଲେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖବ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରିଦେବ। ତ ଆଏଜ୍ ହଉଛେ ରଥଯାତ୍ରା। ତ ମୋର୍ ତରଫନୁ ଆଉ ମୋର୍ ଫ୍ୟାମିଲି ତରଫନୁ ସମସ୍ତଙ୍କେ ହ୍ୟାପି ରଥଯାତ୍ରା। ତ ପ୍ରଭୁ ଜଗନ୍ନାଥଙ୍କ ଦୟାରୁ ସମସ୍ତେ ଭଲ୍ ତ, ଖୁସ୍ ତ, ବିନ୍ଦାସ ତ, ସବୁବେଲେ ହସୁ ତ, ଆଉ ତମର ସବୁ ମନସ୍କାମନା ପୂର୍ଣ୍ଣ ହେଇଯାଉ। ପଲେଇ ଆସିଛେ ଆମର୍ କିଚେନ୍ ରୁମ୍କେ। ତ ମୋର୍ ମା କାଣା ବନଉଛେ ପଚରଉଛେ। ମା, କାଣା ବନଉଛୁ ଗୋ? ପଣସ ପିଠା ବନଉଛେ। ମୋର୍ ମା ବନଉଛେ ପଣସ ପିଠା। ଆଉ ମୁଇଁ ଏଖେନ୍ ଗାଧେଇକିରି ଜଷ୍ଟ ସାରଲି, ଆଉ ଇଟା ଆସିଛେ କିଚେନ୍ ରୁମ୍କେ। ଆଉ ମୋର୍ ମା ବନଉଛେ ପଣସ ପିଠା। ଆଉ ମା ଥିଲେ କାଏଁ ଚିନ୍ତା, ଯେନ୍ତା ହେଲେ ବି ତ ବନେଇକିରି ଦେବା, ଖାଏମା। ତ କିଚେନ୍ ରୁମ୍ରୁ ମୁଇଁ ପଲେଇ ଆସ୍ଲି, ଯେନେ ଆମର୍ ୱାଟର୍ ସପ୍ଲାଏ ବାଲା ପାନି ଦେସି ହେନିକି, ମାନେ ଗାଧେଇକିରି କପଡ଼ା ଗୁରା ସଫା କରିକି ରଖିଥିଲି। ତ ଏଖେନ୍ ଇଟାକେ ମୁଇଁ ଧୁଇ ଦେଉଛେଁ, ଆଉ ତାର୍ପରେ ଫିର୍ କାଣା କରୁଛେଁ ଦେଖାମି। ଏଇନେ ଆମର୍ ଦଉଛେ ୱାଟର୍ ସପ୍ଲାଏ ପାଏନ୍, ଘର୍ ଆଡ଼େ ବି ଦେସି, ବାହାରେ ବି ଦେସି। ତ ଏଖେନ୍ ମୁଇଁ ସାର୍ଟ ପ୍ୟାଣ୍ଟ ଯେନ୍ ସଫା କରିଛେଁ, ତାକେ ଧୁଇଦେବି। ତ ପଣସ୍ ପିଠା ବନି ସାରଲା କି ମୋର୍ ଅଜାକେ ଖାଏବାର୍ ଲାଗି ଦେଇଛୁଁ। ତ ତାଙ୍କେ ମୁଇଁ ପଚରାଲି, ପିଠାଟା କେନ୍ତା ଲାଗୁଛେ? ତ ସେ କହେଲେ ଭଲ୍ ଲାଗୁଛେ। ସେ ଟିକେ ଶୁନି ନି ପାରନ୍, ତାଙ୍କେ ବହୁତ୍ ଜୋର୍ ସେ କହେବାର୍ ଲାଗି ପଡ଼୍ସି। ଆଉ ଯାଣା ବି ବନାସୁଁ, ପହେଲା ମୋର୍ ଅଜା ଆଉ ଆଈକେ ଖାଏବାର୍ ଲାଗି ଦେସୁଁ, ତାର୍ ପରେ ଆମେ ଖାଏସୁଁ। ତ ଇଟା ମୋର୍ ଦୁଇଟା ଭାଉଜ ଫଟୋ ଉଠଉଥିଲେ, ସାଇଁ ଫଟୋ ଉଠେଇ ଦଉଥିଲା, ଆଉ ମୁଇଁ ତାଙ୍କର୍ ଟିକେ ଭିଡିଓ ନେଇଗଲି। ତ ମତେ କହୁଥିଲେ, "କାଁ କରି ଭିଡିଓ କରୁଛ ରେ?" କହୁଥିଲେ। ତ କାଁ ହେଲା, କରିଦେଲି ଯେ କହେଲି। ତ ଇଟା ଦୁଇଟା ଭାଉଜ ଦେଖ, ସେମ୍ ସେମ୍ ଦିଶସନ୍ ଦୁହି ବୁହେନ୍ ଲେଖେ। ତ ଇ ଦୁହି ଜଣ ହଉଛନ୍, ଚେୟାରରେ ବସିଛନ୍ ଟା ବଡ଼ ଦାଦାର ୱାଇଫ୍, ଆଉ ଇଆଡ଼େ ଟା ହଉଛନ୍ ସାନ୍ ଦାଦାର ୱାଇଫ୍। ତ ଭାଉଜକେ ବି ପିଠା ଖାଇବାର୍ ଲାଗି ଦେଇଥିନୁ, ତ ଖାଉଥିଲେ। ଆଉ ମୋର୍ ମା କହୁଥିଲା, "ଆଉ ଖାଇବୁ କି ଗୋ?" କହୁଥିଲା ବେଲେ, "ନି ଖାଏ ଗୋ" କହୁଥିଲେ। ତ ମୁଇଁ ଏଖେନ୍ ପିଠା ଖାଉଛେଁ, ପନସ୍ ପିଠାଟା ବହୁତ୍ ଭଲ୍ ଲାଗୁଛେ। ତ ମୋର୍ ମାଟା ସକାଲୁ ଉଠିକିରି ଚାଏ, ନାସ୍ତା, ପିଠା ସବୁ କିଛି ବନାଲେ। କେତେଟେ କାମ୍ କରସନ୍ ମୋର୍ ମାଟା। ମୁଇଁ ହେତ୍କି କାମ୍ କରିପାରବି କି ନି ଯେ କିଜାନ ଲାଇଫ୍ ଥି। ଆଉ ଏଖେନ୍ ଇଟା ମୁଇଁ ଗୁଟେ ରିଲ୍ସ ବନଉଛେଁ। ଆଉ ମାନେ ଗାନାଟା, ମାନେ ରିଲ୍ସଟା ଛାଡ଼ଲା ପରେ ଜାନବ ଯେ ମୁଇଁ କାଏଁଥି ରିଲ୍ସ ବନେଇଛେଁ ଯେ, ମୁଇଁ କାଲି ସକାଲେ ଏଟାକେ ପୋଷ୍ଟ କରବି। ଆଉ ଆମର୍ ଘରେ ଆଜ୍ ପୁରା ଖାନା ସିମ୍ପଲ୍ ବନିଥିଲା, ଯେନ୍ତା କି ଭାତ୍, ପୁଟଲ୍ ଭଜା ଆଉ ଦାଏଲ୍। ଆଉ ସିମ୍ପଲ୍ ହିଁ ବନସି, କାଏଁଯେ କି ମୋର୍ ମା ବାପା ଚିକେନ୍ ମଟନ୍ କିଛି ନି ଖାଅନ୍, ହେଥିର୍ଲାଗି ସାଧା ହିଁ ବନସି ଆମର୍ ଘରେ। ଫାଇନାଲି ଗାଇଜ୍, ମୁଇଁ ରେଡି ହେଇକିରି ବାହାରି ଗଲି, ଆଉ ମୋର୍ ମା ରେଡି ହଉଛେ। ତ ମୋର୍ ମା ରେଡି ହେଇ ସାରଲା ପରେ ଆମେ ଯିମୁ। ତ ମୋର୍ ମା ରେଡି ହେଇ ସାରଲା କି ନି ଆଜି ମୁଇଁ ଦେଖଉଛେଁ ତମକେ ମାନକେ। ତ ଫାଇନାଲି ମୋର୍ ମା ବି ରେଡି ହେଇ ସାରଲାନ, ତ ଏଖେନ୍ ଆମେ ଯିମୁ। ତ ଫାଇନାଲି ଗାଇଜ୍, ଆମେ ମାନେ ପହଞ୍ଚି ଗଲୁ ଆମର୍ ଗାଁର ଯାତ୍ରାରେ, ମାନେ ଆମର୍ ଗାଁର ପାଖେ ହେସି ଯାତ୍ରା ଜରଙ୍ଗଲୋଇରେ। ତ ଆମେ ଜରଙ୍ଗଲୋଇ ପହଞ୍ଚି ଗଲୁ। ଆଉ ଦେଖ, ବହୁତ ସାରା ଭିଡ଼ ହେଇଛନ୍। ଆଉ ଏଖେନ୍ ଆମେ ଇଟା ଯାଉଛୁଁ ଭଗବାନକେ ଦର୍ଶନ କରବାର୍ ଲାଗି। ରଥ ତ ଅଗାଡୁ ଟନା ହେଇ ସାରଲାନ, ତ ଆମେ ଦର୍ଶନ କରବାର୍ ଲାଗି ଯାଇଛୁଁ। ଆଉ ଆମେ ତ ଟିକେ ଛୁଇଁ ନି ପାରୁଁ, କାଏଁଯେ କି ମୋର୍ ଦାଦାର ଗୁଟେ ବେଟା ହେଇଛେ, 21 ଦିନ ନିହା ହୁଏ, ଏଥିର୍ଲାଗି ଆମେ ନି ଛୁଉଁ। ଆଉ ଦୁରୁ ଭଗବାନକେ ଦର୍ଶନ କରି ପକାଲୁ। ଆଉ ଜାଣା ବି ଦେନେ ପ୍ରସାଦ, ଯାହାକେ ଛୁଇଁ ବନବା ସେ ନେଇକିରି ଆସ୍ନେ। ଆଉ ତାର୍ପରେ ବୁଲାବୁଲି କଲୁ ଆମେ। Wow, this is cool. ଜୟ ଜଗନ୍ନାଥ। ତ ଏଖେନ୍ ଆମେ ଦୁକାନ ବୁଲବା ଷ୍ଟାର୍ଟ କରିଦେନୁ। ତ ପାଉଁଜି ଦୁକାନ ଥିଲା, ତ ପାଉଁଜି ଦୁକାନେ ଥିନୁ। ଏଇଟା ହଉଛେ ଲକି, ମାନେ ମୋର୍ ଦାଦାର ବେଟା, ମୋର୍ ଝିଅର ବେଟାର ବେଟା। ତ ସେଇ ଦୁକାନେ ଥିଲା, ତ ମୁଇଁ ତାକେ ଟିକେ ଦେଖେଇଦେଲି। ଆଉ ଦେଖ, ଚୁଡ଼ି ଘିନୁଛନ୍ ଭାଉଜ ମୋର୍ ମା ଏଗୁଡ଼ା, କିନ୍ତୁ ମୋର୍ ମା ହାତଟା ବହୁତ ଛୋଟଟେ, ହେଥିର୍ଲାଗି ତାକେ କେନ୍ସି ଚୁଡ଼ି ନି ହେବା। ଆଉ ମୁଇଁ ହେନ୍ତା ଚୁଡ଼ି ଆନି ଦେଇଥିଲି ମୋର୍ ମା ସୁନ୍ଦରଗଡ଼ନୁ, କିନ୍ତୁ ତାର୍ ହାତଟା ଛୋଟଟେ, ଢିଲା ହେଇଗଲା, ତ ମୋର୍ ଦିଦିକେ ଦେଇଦେନୁ। ଆଉ ଏଖେନ୍ ଫାଇନାଲି ଅଲଗା ଦୁକାନ ଫିର୍ ଚୁଡ଼ି ଘିନବାର୍ ଲାଗି ଆସିଗଲୁ। ଆଉ ଇନେ ସବୁ ପ୍ରକାରର ଛୋଟ୍ ଚୁଡ଼ି ବି ଅଛେ, ତ ଘିନୁଛନ୍। ଆଉ ମୋର୍ ପଛଆଡ଼େ ଅଛେ ସାଇଁ, ତ ତାକେ ରିମୋଟ୍ ବାଲା ଗାଡ଼ି ଦରକାର। ଆଉ ରିମୋଟ୍ ବାଲା ଗାଡ଼ି ଭାଉଜ ମନା କରସନ୍ ଘିନବାର୍ ଲାଗି, କିନ୍ତୁ ସେ ନି ମାନବାର୍। ଫିର୍ ଭି ତାର୍ ଲାଗି ରିମୋଟ୍ ବାଲା ଗାଡ଼ି ଘିନିଲାବା, ତ ହେଥିର୍ ଲାଗି ସେ ରାଗି ଯାଇକିରି ମୁହଁ ଫୁଲେଇକିରି ବସିଛେ। ଯତ୍ରାନୁ ଘର୍ ପଲେଇ ଆସ୍ଲୁ, ଆଉ ମୋର୍ ମା ଚୁଡ଼ି ଘିନଲା, ଆଉ କାଁ କାଣା ନେଇକିରି ଆସିଛି ଦେଖଉଛେଁ। ତ ମୋର୍ ମାର ଛୋଟ୍ ସାଇଜର ଚୁଡ଼ି ମିଲଲା, ତ ଘିନଲୁ। ମୋର୍ ମା ଆଉ ଭାଉଜର ଚୁଡ଼ି ଏଇଟା ସବୁ। ତ ସାଙ୍ଗମାନେ, ଆମର୍ ଗାଁର ରଥଯାତ୍ରା ତମକେ ମାନକେ କେନ୍ତା ଲାଗଲା ଯେ କମେଣ୍ଟ କରବ, ଆଉ କେନ୍ତା ଭିଡିଓ ଦେଖିକେ ଯେ ଚାହେଁସ ଯେ ମତେ ହେଟା ବି କମେଣ୍ଟ କରିଦେବ। ତ ବାଏ ବାଏ, ଫିର୍ ମିଲମା ନେକ୍ସଟ ଡେ ଅଲଗା ଭିଡିଓରେ।